ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆପଣ ସମସ୍ତଙ୍କୁ ମୋର୍ ଜୁହାର। ଆଉ ଇଟା ହଉଛେ ବଲାଙ୍ଗୀରର ମା ସମଲେଇ ମାଙ୍କର ମନ୍ଦିର୍। ଆଉ ମୁଇଁ ଯାଇଥିନି ମାଙ୍କର ଦର୍ଶନ କରବାର୍ ଲାଗି। ଆଉ ଇଟା ମୋର୍ ପୁଅକେ ଦେଖୁନ୍, ମାକେ କେନ୍ତା ମୁଡ଼ିଆ ମାରୁଛେ। ହେଲା, ଓକେ। ଆଉ ମାଙ୍କର ପାଖକେ ଯାଇକରି ନିଜର୍ ଦୁଃଖ ଟିକେ ଜଣେଇକରି ଟିକେ ଟାଇମ୍ ବସଲେ ମନଟା ବହୁତ ଶାନ୍ତି ଲାଗ୍ସି, ବହୁତ ଭଲ୍ ଲାଗ୍ସି। ମନ୍ ଯେତେ ଅଶାନ୍ତି ଥିଲେ ବି ମାଙ୍କର ସେ ମୁହଁକେ ଦେଖିକରି ସବୁ ଦୁଃଖ ଭୁଲି ଯାଏସି। ଆଉ ଇଟା ଥିଲା ମୋର୍ ଲଞ୍ଚ ଆଜି। ଆଉ ଲଞ୍ଚରେ ଥିଲା ଭାତ, ଡାଲି, ଆଉ ଭାଜି ଶାଗ୍, ଆଉ ଛତୁ ମସଲା, ଆଉ ଟମାଟୋ ହେଣୁଆ ଚିଟକା। ଆପଣମାନେ ତ ଜାଣିଥିବେ, ଆମର୍ ସମ୍ବଲପୁରିଆ ମାନଙ୍କର୍ ଫେଭରେଟ୍ ହଉଛେ ଟମାଟୋ ହେଣୁଆ ଚିଟକା। ଆଉ ଇଟା ଦେଖୁନ୍, ଦୀପାବଳି ଲାଗି ସମସ୍ତଙ୍କର୍ ଘର୍ କେତେ ସୁନ୍ଦର୍ କରି ସଜେଇ ଦେଲେନ ଯେ, ବହୁତ ସୁନ୍ଦର୍ ଲାଗୁଛେ ଦେଖବାର୍ ଲାଗି। ସବୁଆଡ଼େ ଲାଇଟ୍ ଲାଗି କେନ୍ତା ଚକମକ୍ ଚକମକ୍ ଦେଖାଯାଏସି, ବହୁତ ବଢ଼ିଆ ଲାଗ୍ସି ଦେଖବାର୍ ଲାଗି। ଆଉ ଇଟା ମୁଇଁ ସନ୍ଧ୍ୟାରେ ବନେଇଥିଲି ଗୁପଚୁପ୍। ନିଜେ ତ ଗୁପଚୁପ୍ ନାଇଁ ବନେଇଥାଇ, ରେଡ଼ିମେଡ଼ଟା ଯେନ୍ ଆସୁଛେ ସେଟାକେ ଫ୍ରାଏ କରି କରି ନିଜେ ଆଲୁ ଆଉ ପାଣି ନିଜେ ବନେଇଥିଲି। ଆଉ ଇଟା ଏକା ବାହାରୁ କିଣିକରି ଖାଇବାର୍ ଅପେକ୍ଷା ଆପଣ ଏନ୍ତା କରି ଘରେ ଖାଇଲେ ବହୁତ ବଢ଼ିଆ ଏ। ମାନେ ବେଶୀ ଟାଇମ୍ ବି ୱେଷ୍ଟ ନାଇଁ ହୁଏ ଆଉ ଟେଷ୍ଟ ବି ଲାଗ୍ସି। ମୋର୍ ତ ବହୁତ ଫେଭରେଟ୍ ଗୁପଚୁପ୍। ଆଉ ଯେତେ ମାନେ ଆମେ ଗୁପଚୁପ୍ ନିଜେ ବନାବାର୍ ଲାଗି ଚାହେଁଲେ ବି କେଭେ ବି ପରଫେକ୍ଟ ନାଇଁ ଏକା ବନିପାରେ। ହେଥିର୍ଲାଗି ଆପଣ ଏନ୍ତାଟା କିଣି ଆନିକରି ଆରାମରେ ଖାଇପାରବେ, ବହୁତ ଟେଷ୍ଟି ଲାଗ୍ସି। ଆଉ ଦେଖୁନ୍, ବହୁତ ବଢ଼ିଆ ଲାଗୁଥିଲା ଆଜି। ଆପଣମାନେ ବି ଘରେ ବନଉନ୍ ଆଉ ଖାଉନ୍। ଏ ବାବା। ଏ ଜମ୍ କେତେ? ନାଇଁ, ଏ ଜମ୍ ଯେନ୍ ଜମ୍। ଏ।